ଆକାଶବାଣୀ ସମ୍ବଲପୁର, ଜୁହାର। ଆଞ୍ଚଲିକ ଖବର ପଢୁଛନ୍ ସୁପ୍ରୀତି ମିଶ୍ର। ସଂସଦର ମୌସୁମୀ ଅଧିବେଶନ ଜୁଲାଇ 21 ତାରିଖନୁ ମୂଲ ହେଇକରି ଅଗଷ୍ଟ 21 ତାରିଖ ତକ୍ ଚାଲବା। ରାଷ୍ଟ୍ରପତି ଦ୍ରୌପଦୀ ମୁର୍ମୁ ଇ ବାବଦେ ସରକାରଙ୍କ ପ୍ରସ୍ତାବକେ ମଞ୍ଜୁରୀ ଦେଇଛନ୍ ବୋଲି ସଂସଦୀୟ ବ୍ୟାପାର ମନ୍ତ୍ରୀ କିରେନ ରିଜିଜୁ ସୂଚନା ଦେଇଛନ୍। ଅଧିବେଶନ ମଝିନ ଅଗଷ୍ଟ 13 ଆଉ 14 ତାରିଖ ଅଧିବେଶନ କାମ ବନ୍ଦ ରହେବା। ଇ ଅଧିବେଶନ ତି ବହୁତଟେ ଗୁରୁତ୍ୱପୂର୍ଣ୍ଣ ପ୍ରସ୍ତାବ ଉପରେ ଆଲୋଚନା ହେବାର ସହିତେ ବହୁତଟେ ଜରୁରୀ ବିଲ୍ ଭିଲ୍ ମଞ୍ଜୁର ହେଇପାରେ। ପୁରୀ ଶ୍ରୀ ଗୁଣ୍ଡିଚା ମନ୍ଦିରନ ଗଲାକାଲି ମହାପ୍ରଭୁମାନଙ୍କର ତିନ୍ହି ରଥକେ ଦକ୍ଷିଣ ମୋଡ଼ କରାଯାଇଛେ। ଅଷାଢ଼ ମାସର ଉଜଲ ପଖର ଷଷ୍ଠୀ ତିଥିନ ଗଲାକାଲି ଆଜ୍ଞାମାଳ ବିଜେ କଲା ଉତ୍ରୁ ରଥମାନଙ୍କର ଦକ୍ଷିଣ ମୋଡ଼ ପ୍ରକ୍ରିୟା ମୂଲ ହେଇଥିଲା। ପହେଲା ଦେବୀ ସୁଭଦ୍ରାଙ୍କର ଦର୍ପଦଳନ, ଶ୍ରୀ ବଳଭଦ୍ରଙ୍କର ତାଳଧ୍ୱଜ ରଥକେ ଦକ୍ଷିଣ ମୋଡ଼ କରାଯାଇକରି ନାକଚଣା ଦ୍ୱାର ତକ୍ ଅନାଯାଇଥିଲା। ଜବର ବର୍ଷା ଲାଗି ଶ୍ରୀ ଜଗନ୍ନାଥଙ୍କର ନନ୍ଦିଘୋଷ ରଥ ଦକ୍ଷିଣ ମୋଡ଼ ହେଇକରି ଅଟକି ରହିଥିଲା। ଆଏଜ୍ ସକାଲର 9 ବଜେ ନନ୍ଦିଘୋଷ ରଥକେ ଘିଚା ଯାଇକରି ନାକଚଣା ଦ୍ୱାରନ ଲଗାଯିବା ବୋଲି ଶ୍ରୀମନ୍ଦିର ପ୍ରଶାସନ ତରଫୁ ସୂଚନା ଦିଆଯାଇଛି। ଶ୍ରୀକ୍ଷେତ୍ର ପୁରୀନ ଶ୍ରୀ ଜଗନ୍ନାଥଙ୍କର ବାହୁଡ଼ା ଯାତ୍ରା ଆଉ ସୁନାବେଶ ବେଲକେ ସମ୍ଭାବ୍ୟ ଭିଡ଼କେ ନଜର ଥି ରଖିକରି ଗୃହ ବିଭାଗ ଅତିରିକ୍ତ ମୁଖ୍ୟ ଶାସନ ସଚିବ ସତ୍ୟବ୍ରତ ସାହୁ ଗଲାକାଲି ପୂର୍ବତଟ ରେଲପଥର ମହାପ୍ରବନ୍ଧକଙ୍କର ସଙ୍ଗେ ରେଲ ବିଭାଗର ପ୍ରସ୍ତୁତି ସମୀକ୍ଷା କରିଛନ୍। ଇ ସମୟ ଥି ପୁରୀ ରେଲ ଷ୍ଟେସନ ଠାନେ ଭିଡ଼ ଆୟତ୍ତ ଆଉ ରେଲପଥର ପ୍ରୋଟୋକଲ ବାବଦେ ସମୀକ୍ଷା କରିଛନ୍। ବାହୁଡ଼ା ଯାତ୍ରା ବେଲକେ ଭିଡ଼କେ ଆୟତ୍ତ କରବାର ସହିତେ ଶ୍ରଦ୍ଧାଳୁମାନଙ୍କର ଗତିବିଧିକେ ଶୃଙ୍ଖଳିତ ଆଉ ସହଜ କରବାର ଦିଗେ ପୁଲିସ ଆଉ ରେଲପଥ ତରଫୁ ତାଲମେଲ ରଖିକରି କାମ କରବାରକେ ବୈଠକ ଥି ଆଲୋଚନା କରାଯାଇଥିଲା। ବୈଠକ ଥି ପୁଲିସ ମହାନିର୍ଦ୍ଦେଶକ ଆଉ ଅଲଗା ବରିଷ୍ଠ ପୁଲିସ ଅଧିକାରୀମାନେ ଉପସ୍ଥିତ ଥିଲେ। ରାଏଜ୍ୟେ ଧାନ୍ ଘିନା ଧାରିଚ୍ ଲକ୍ଷ୍ୟକେ ବଢ଼ାବାର ଆଉ ଭିନ୍ ଭିନ୍ ପ୍ରସଙ୍ଗ ବାବଦେ ଖାଦ୍ୟ ଯୋଗାଣ ଆଉ ଖାଉଟି କଲ୍ୟାଣ ମନ୍ତ୍ରୀ କୃଷ୍ଣଚନ୍ଦ୍ର ପାତ୍ର ଗଲାକାଲି ଦିଲ୍ଲୀନ କେନ୍ଦ୍ର ଖାଉଟି ବ୍ୟାପାର ଆଉ ଖାଦ୍ୟ ଯୋଗାଣ ମନ୍ତ୍ରୀ ପ୍ରହ୍ଲାଦ ଯୋଶୀଙ୍କୁ ଭେଟିକରି ଆଲୋଚନା କରିଛନ୍। ଇ ଅବସରେ ମନ୍ତ୍ରୀ ଶ୍ରୀ ପାତ୍ର ରାଏଜ୍ୟୁ ଚାଉଲ ଉଠାବାର ଦିଗେ ଭାରତୀୟ ଖାଦ୍ୟ ନିଗମ ତୁର୍ତ୍ତି ପଦକ୍ଷେପ ନେବାର ଲାଗି କେନ୍ଦ୍ରମନ୍ତ୍ରୀଙ୍କର ପାଖେ ଦାବି କରିଛନ୍। ଇତାର ସହିତେ ଚାଉଲ ଆଉ ଧାନ୍ ଘିନା ବାବଦ ରାଜ୍ୟର ବକେୟା ପ୍ରାପ୍ୟ ଦେବାର ଦିଗେ ଭିଲ୍ କେନ୍ଦ୍ରକେ ମନ୍ତ୍ରୀ ଶ୍ରୀ ପାତ୍ର ଅନୁରୋଧ କରିଛନ୍। କେନ୍ଦ୍ରମନ୍ତ୍ରୀ ଶ୍ରୀ ଯୋଶୀ ଇ ସବୁ ପ୍ରସ୍ତାବ ଉପରେ ସହଯୋଗ କରବାରକେ ପ୍ରତିଶ୍ରୁତି ଦେଇଥିବାର ଜଣାପଡ଼ିଛେ। ରାଏଜ୍ୟେ ଉଚ୍ଚଶିକ୍ଷା କ୍ଷେତ୍ର ଥି ସଂସ୍କାର ଆନବାର ଲକ୍ଷ୍ୟ ଥି ଭୁବନେଶ୍ୱର, କଟକ, ପୁରୀ ଆଉ ପାରାଦୀପକେ ନେଇକରି ଶିକ୍ଷା ସହର ଗଠନ କରବାରକେ ରାଜ୍ୟ ସରକାର ନିଷ୍ପତ୍ତି ନେଇଛନ୍। ରାଜ୍ୟ ଶିକ୍ଷା ବ୍ୟବସ୍ଥାକେ ବରକସ୍ କରବାର ଲାଗି ଭିଜନ ଡକ୍ୟୁମେଣ୍ଟ 2036 ଆଉ 2047 ଥି ସରକାର ଇ ନିଷ୍ପତ୍ତି ନେଇଛନ୍। ନିଷ୍ପତ୍ତି ଅନୁସାରେ ଓଡ଼ିଶାନ ଜାତୀୟ ଆଉ ଅନ୍ତର୍ଜାତୀୟ ସ୍ତରର ଶିକ୍ଷାନୁଷ୍ଠାନମାନ ନିଜର କ୍ୟାମ୍ପସ ସ୍ଥାପନା କରବେ। ଏଥିର୍ ଲାଗି ଓଡ଼ିଶା ଶିକ୍ଷା ନିବେଶ ନୀତି ତିଆର କରାଯିବା। 2036 ମସିହା ତକ୍ ରାଏଜ୍ୟେ ଆଦିବାସୀ ବିଶ୍ୱବିଦ୍ୟାଳୟ ସ୍ଥାପନା କରବାର ଲାଗି ଭିଲ୍ ପ୍ରସ୍ତାବ ରହିଛେ। ଖୁବ୍ ଜଲଦି ଇ ବାବଦେ ଗୁଟେ ମାଷ୍ଟର ପ୍ଲାନ୍ ତିଆର କରାଯିବା ବୋଲି ଜଣାପଡ଼ିଛେ। ଝାରସୁଗୁଡ଼ା ବିମାନ ବନ୍ଦରନୁ ଆଏଜଠାନୁ ଭୁବନେଶ୍ୱରକେ ବିମାନ ଚଲାଚଲ ବନ୍ଦ ହେଇଛେ। ରାଜ୍ୟ ସରକାରଙ୍କର ସହିତେ ବିମାନ ଚଲାଚଲ କମ୍ପାନୀ ଆଲାଏନ୍ସ ଏୟାରର ଭାଏବିଲିଟି ଗ୍ୟାପ୍ ଫଣ୍ଡିଂ, VGF ଚୁକ୍ତି ଶେଷ ହେଇଥିବାନୁ ବିମାନ ସେବା ବନ୍ଦ ହଉଛେ। ଇ ବାବଦେ କମ୍ପାନୀ ତରଫୁ ବିମାନ ବନ୍ଦର କର୍ତ୍ତୃପକ୍ଷଙ୍କୁ ଜନେଇ ଦିଆଯାଇଛି। ଆଏଜ୍ ହେଉଛେ ଅନ୍ତର୍ଜାତୀୟ ପ୍ଲାଷ୍ଟିକ୍ ବ୍ୟାଗ୍ ମୁକ୍ତ ଦିବସ। ଫି ବଛର ଜୁଲାଇ ମାସ 3 ତାରିଖେ ବିଶ୍ୱ ସ୍ତର ଥି ଇ ଦିବସ ପାଲନ କରାଯାଉଛେ। ଇ ଦିବସ ଅବସରେ ପ୍ଲାଷ୍ଟିକ୍ ବ୍ୟବହାରର କୁପ୍ରଭାବ ବାବଦେ ଲୁକୁ ଅବଗତ କରାଯିବାର ସହିତେ ପ୍ଲାଷ୍ଟିକ୍ ବ୍ୟାଗ୍ ବର୍ଜନ ଲାଗି ସଚେତନ କରାଯାଏସି। 2002 ମସିହା ଥି ବାଂଲାଦେଶ ପୃଥିବୀର ପହେଲା ଦେଶ ଭାବେ ପ୍ଲାଷ୍ଟିକ୍ ବ୍ୟାଗର ବ୍ୟବହାର ନିଷେଧ କରିଥିଲା। ଇତାର ଉତ୍ରୁ ଭାରତ ସହିତେ ବହୁତଟେ ଦେଶ ପ୍ଲାଷ୍ଟିକ୍ ବ୍ୟାଗ୍ ଉପରେ ପ୍ରତିବନ୍ଧକ ଲଗେଇଛନ୍। ନୂଆପଡ଼ା ଜିଲ୍ଲାପାଳଙ୍କ କାର୍ଯ୍ୟାଳୟନ 6 ନମ୍ବର ଜାତୀୟ ବିଦ୍ୟୁତ୍ ସୁରକ୍ଷା ସପ୍ତାହ ଅବସରେ ନୂଆପଡ଼ା ବିଦ୍ୟୁତ୍ ଡିଭିଜନ କାର୍ଯ୍ୟାଳୟ ତରଫୁ ଗୁଟେ ସଚେତନତା ରଥର ଶୁଭାରମ୍ଭ କରାଯାଇଛେ। ବିଦ୍ୟୁତ୍ ବିଭାଗ ଅଧୀନ ଥି ଥିବା ସ୍କୁଲ, କଲେଜ ଛାତ୍ରଛାତ୍ରୀ, ବ୍ୟବସାୟୀ ଗୋଷ୍ଠୀ, ସ୍ୱେଚ୍ଛାସେବୀ ସଂଗଠନ ଆଉ ସାଧାରଣ ଲୁକୁ ବୈଦ୍ୟୁତିକ ସୁରକ୍ଷା, ବିଦ୍ୟୁତ୍ ଲାଇନ୍ ପ୍ରାଣୀ ଶିକାର ରୋକବାର ବାଗିର ଭିନ୍ ଭିନ୍ ବିଷୟ ଉପରେ ସଚେତନ କରବାର ଲାଗି ବିଦ୍ୟୁତ୍ ବିତରକ କମ୍ପାନୀ TPWODL ତରଫୁ ଇ ସଚେତନତା ରଥର ଶୁଭାରମ୍ଭ କରାଯାଇଛେ। କେନ୍ଦ୍ର ଯୁବ ବ୍ୟାପାର ଆଉ କ୍ରୀଡ଼ା ମନ୍ତ୍ରଣାଳୟର ମେରା ୟୁବା ଭାରତ ଅଭିଯାନ ତରଫୁ କଳାହାଣ୍ଡିନ ପହେଲା କରି ମାଇ ଭାରତ କଳାହାଣ୍ଡି କାର୍ଯ୍ୟକ୍ରମ ହେଇଯାଇଛେ। ଇତାର ସହିତେ ସ୍ୱାସ୍ଥ୍ୟ ମନ୍ତ୍ରଣାଳୟ ତରଫୁ ପ୍ରଧାନମନ୍ତ୍ରୀ ଜନ ଔଷଧି କେନ୍ଦ୍ର ଠାନେ ସ୍ୱେଚ୍ଛାସେବୀମାନଙ୍କର ଅଭିଜ୍ଞତା ପ୍ରଶିକ୍ଷଣ କାର୍ଯ୍ୟକ୍ରମ ହେଇଯାଇଛେ। ରାଜ୍ୟେ ମୌସୁମୀ ସକ୍ରିୟ ହେବାର ସହିତେ ଉତ୍ତର ଓଡ଼ିଶା ଆର୍ ତାର ପାଖାପାଖି ପଶ୍ଚିମବଙ୍ଗ, ଉତ୍ତର ବଙ୍ଗୋପସାଗର ପାଖେ ବନିଥିବା ଲଘୁଚାପ କ୍ଷେତ୍ରର ପ୍ରଭାବ ଥି ରାଜ୍ୟେ ଜବର ବର୍ଷା ଲାଗି ରହିଛେ। ଉପରଫାଲେ ଝକେର ଲାଗି ଉତ୍ତର ଓଡ଼ିଶାନ ବନ୍ୟା ସ୍ଥିତି ଦେଖାଦେଇଛେ। ଆଏବା 7 ତାରିଖ ତକ୍ ରାଜ୍ୟର ବଡ଼ଭାଗି ଜାଗାନ ବର୍ଷା ଲାଗି ରହେବା। ଆଏବା 24 ଘଣ୍ଟା ଭିତରେ ସୁବର୍ଣ୍ଣପୁର, ବରଗଡ଼, ବଲାଙ୍ଗୀର, ବୌଦ୍ଧ ଆଉ ନୂଆପଡ଼ା ଜିଲ୍ଲାନ ଘଡ଼ଘଡ଼ି ସହିତ ଜବର ବର୍ଷା ହେଇପାରେ ବୋଲି ଭୁବନେଶ୍ୱର ଆଞ୍ଚଲିକ ପାଣିପାଗ ବିଜ୍ଞାନ କେନ୍ଦ୍ର ତରଫୁ ସତର୍କ ସୂଚନା ଜାରି କରାଯାଇଛି। ଏଛିନିର୍ ଆଞ୍ଚଲିକ ଖବର ଇନ ଶେଷ ହେଲା। ଆର ବେଲର ଆଞ୍ଚଲିକ ଖବର ଶୁନି ପାରବେ ରାତି 7 ବାଜିକରି 2 ମିନିଟ୍ ଥି। ଜୁହାର।